ଜୟ ଜଗନ୍ନାଥ, ଜୟ ଶ୍ରୀରାମ। ଆଜି ଗୁଟେ ଅଫିସିଆଲ କାମରେ ମୁଇଁ ଯେନ୍ ଜାଗାରେ +3 ପଢ଼ୁଥିଲି, ସେ ଜାଗାକେ ଆସିଛେଁ। ଆଉ ଏ ଜାଗାଟା ହେଲା APS college ରୋତ। ପଢ଼ା ଟାଇମ୍ରେ ବହୁତ ମଜା ମସ୍ତି କରୁଥିଲୁ ଏଇ ଜାଗାରେ। ଏ ଜାଗାକେ ଆସ୍ଲେ ବହୁତ କଥା ମନେ ପଡ଼ିଯାସି, ସବୁ ସାଙ୍ଗମାନଙ୍କୁ ମନେ ପଡ଼ିଯାସି। ଆଜି ଏନ୍ତା ଗୁଟେ ସାଙ୍ଗ ସାଙ୍ଗେ ଆଇଛୁଁ, ଯେ କି ଅଛେ ମୋର୍ ସାଙ୍ଗେ ଗଜେନ୍ଦ୍ର ମଲ୍ଲିକ। ହାଇ କରିଦେ ଟିକେ। ହାଏ। ଅଛେ। ଆରୁ ଦେଖୁନ୍, ବହୁତ ବଢ଼ିଆ ନଜାରା କଲେଜର, ତାମାନେ କେନ୍ତା ରହେବାର୍ କଥା, ନଜାରାଟା ବହୁତ ବଢ଼ିଆ। ତାମାନେ ଏନର୍ ସବୁ କିଛି ପାଠ୍ ପଢ଼ା ବି ସାଙ୍ଗେ ପୁରା ହସି ମଜାକ ବି ବହୁତ ବଢ଼ିଆ ହଉଥିଲା। ଆରୁ ହେଆଡ଼େ ମୋର୍ ଡିପାର୍ଟମେଣ୍ଟ ଅଛେ, ଏଟା ପଲିଟିକାଲ୍ ସାଇନ୍ସ ଡିପାର୍ଟମେଣ୍ଟ। ମୋର୍ ପଲିଟିକାଲ୍ ସାଇନ୍ସ ଅନର୍ସ ଥିଲା +3ରେ। ଆଉ ଏବେ ଗୁଟେ ବଢ଼ିଆ ଲାଗଲା ମତେ ଯେ ଇନ ଜାମ୍ ଗଛଟେ ହେଇଯାଇଛେ, ଆରୁ ଯେନ୍ଥିରେ କି ଜାମ୍ ଫଲୁଛେ, ତଲେ ରେସ୍ଟେ ପଡ଼ିଛେ ଜାମ୍। ଆରୁ ମୁଇଁ ତ ଚାହୁଁଥିଲି, ପହେଲା ଆସ୍ଲି ଯେତେବେଲେ ଜାମ୍ ଦୁଇଟା ଖାଇଦେଲି, ବହୁତ ବଢ଼ିଆ ଲାଗଲା। ଆରୁ ଯେତେବେଲେ ବି +2 ୟା ଫିର୍ +3 କିଏ ପଢ଼ବାର୍ ଲାଗି ଚାହୁଁଛ ଏଇ ପାଖର ଅଞ୍ଚଳର, ନିହାତି ଭାବରେ ପଢ଼ି ପାରବ ଇନ। ବହୁତ ବଢ଼ିଆ ପରିବେଶ ହେ, ମାନେ ମନ ମୋହି ନେସି ପୁରା ପରିବେଶଟା, ବହୁତ ବଢ଼ିଆ ଲାଗ୍ସି। ଇଆଡ଼େ ସାଇନ୍ସ ବି ଅଛେ ଇନ, ଇଆଡ଼େ ସାଇନ୍ସ ଡିପାର୍ଟମେଣ୍ଟ ଅଛେ, ସିଧା ମୋର୍ ସିଧା ସାଇନ୍ସ ଡିପାର୍ଟମେଣ୍ଟ। ଆଉ ଇଆଡ଼େ ଯେନ୍ ଆପଣମାନେ ଦେଖୁଛନ୍, ସିଧା ରାସ୍ତା ଯେନ୍ ଯାଇଛେ, ଏଟା ଅଫିସ୍କେ ଯାଇଛେ। ଆରୁ ଏନ୍ତା ଏନ୍ତା ଅଛେ, ବହୁତ ବଢ଼ିଆ ଲାଗ୍ସି ଇ ଜାଗାରେ। Okay, bye.